ନମସ୍କାର ଦର୍ଶକ ବନ୍ଧୁ, ଫେର୍ ଗୁଟେ ନୂଆ ଭିଡିଓରେ ଆପଣମାନକୁ ସ୍ୱାଗତ। ଦର୍ଶକ ବନ୍ଧୁ, ଯଦି ଆପଣ ଟମାଟର ଚାଷ କରବାର୍ ଲାଗି ଯାଉଛନ୍ କି ଟମାଟର ଚାଷ କରିଛନ୍ ବଏଲେ ନିହାତି ଭିଡିଓଟା ଆପଣଙ୍କର ଲାଗି କେତେ କେତେ ଲାଭକାରୀ ଏ। କାଁ କରି ନୁ ଦେଖୁନ୍, ଆମେ ଟମାଟର ଏତେଟେ ଗୁଟେ ଲାଭଜନକ ଫସଲ, ଆର୍ ଇଟାକେ ଭଲ୍ କରି କରୁଥିବା କେତେଟା ଜିନିଷ୍ ନିହାତି ଜାନବାର ଜନେ ଚାଷୀ ଭାଇର ଦରକାରୀ ଏ, ଯେନ୍ ମାନେ ବ୍ୟବସାୟିକ ଭିତ୍ତିରେ ମାନେ ଟମାଟର ଚାଷକେ କରୁଛନ୍। ବଏଲେ ଆଜିର ଭିଡିଓରେ ସେନ୍ତା ଜିନିଷ୍ ମାନେ ଯେନ୍ଟା ନିହାତି ଜାନଲେ ଆର୍ ଆପଣ ଆର୍ କାହାକିକେ ପଚରାବାକେ ନାଇଁ ପଡ଼େ। ଇଥିରେ କେତେ ଜିନିଷ୍ ଅଛେ, ଆପଣ ନିହାତି ସେଟାକେ ଜାନବାକେ ପଡ଼ିଥିସି। ଆର୍ ଖାସ୍ କରି ଟମାଟରର ଯେନ୍ଟା ଝାଉଁଳା ରୋଗ ଯଦି ଲାଗିଗଲା ବଏଲେ ଆପଣ ଯାହାତେ ବି ବଢ଼ିଆ କରି ଚାଷ କରିଥଉନ୍, ସବୁ ତା ମାନେ ଫେଲ୍ ହେଇଯିବା। ସେଥିର୍ ଲାଗି ଆଜିର ଭିଡିଓ ମୂଲୁ ଶେଷ ତକ୍ ଟିକେ ଦେଖବାର୍ ଲାଗି ଚେଷ୍ଟା କରବେ, ବୁଝବାର୍ ଲାଗି ଚେଷ୍ଟା କରବେ, କେନ୍ ଜିନିଷଟା ଆମେ କଲେ ଟମାଟର ଚାଷରେ ଆମେ ସଫଲ ହେମା, ଝାଉଁଳା ରୋଗ ନେଇ ଲାଗେ, କାହାକିକେ ପଚରାବାକେ ନେଇ ପଡ଼େ। ଯେତ୍କିଟା ଜ୍ଞାନ ନିହାତି ଦରକାର, ସବୁ ଆଜିର ଭିଡିଓରେ ଆମେ ଜାନମା। ଆସୁନ୍, ମୂଲୁ ପୁରା ଦେଖତେଲ୍ ଯିମା। ଦର୍ଶକ ବନ୍ଧୁ, ଇଟା ଆମେ ଆପଣଙ୍କୁ ଗୁଟେ କ୍ଷେତ୍ଟେ ଦେଖଉଛୁ। ଇ ଜାଗାରେ ଦେଖୁନ୍, ଇଟା ଟମାଟର ମାନେ ସବୁ ଲଗା ହେଇଛେ, ଇଟା ଚାରା ସବୁ ଲଗା ହେଇଛେ। ଦେଖୁନ୍, ଇ ଚାରା ଲଗା ହେଲା ପରେ ପରେ ଏଥର ବେଶୀ ଆରମ୍ଭ ହେଇଯାଇଥିସି, ଯେନ୍ଟା କି ଝାଉଁଳା, ମୂଲ୍ ଠାନୁ ଝାଉଁଳାର ଲାଗବାର ସବୁ ସମ୍ଭାବନା ଥିସି। ଇଥିର୍ ଲାଗି ଧରୁନ୍ ଆପଣ ଚାଷ କରବାର୍ ଲାଗି ଯାଉଛନ୍, ସବୁ ପ୍ରସ୍ତୁତି କରୁଛନ୍ ବଏଲେ କେନ୍ କେନ୍ ଜିନିଷ୍ ଉପରେ ଆପଣ ଧ୍ୟାନ ଦେଇପାରବେ, ମାନେ ଚାଷକେ ନେଇ ଯିବାର ଆଗରୁ ଆମେ କାଣା କାଣା କରିପାରମା। ଦେଖୁନ୍, ଚାରଟା ଜିନିଷ୍ ପୁରା ନିହାତି ଆପଣ ଧ୍ୟାନ ରଖବେ। ଇ ଚାରଟା ଜିନିଷକେ ଯଦି ଆପଣ ଧ୍ୟାନ ଦେଇକରି ଚାଷକେ ଯିବେ ବଏଲେ ଆପଣ ଚାଷରେ କେତେବେଲେ ନୁକସାନରେ ନାଇଁ ପଡ଼ନ୍। ନମ୍ବର 1, ଆପଣ ଯେନ୍ ଜାଗାରେ ଚାଷ କରବାର୍ ଲାଗି ଯାଉଛନ୍, ସେ ଜାଗାରେ ମାଏଟ୍ ଟିକେ ପରୀକ୍ଷା କରବେ। ପାତଲଘଣ୍ଟା ଚାଷର ଲାଗି ଆମେ କରବାର୍ ଅଛେ ଆଜ୍ଞା, ଇ ଜାଗାରେ କେନ୍ କେନ୍ ଖତ୍ ସାର୍ ଅଛେ, ପୁରା ଇ ସବୁ ରିପୋର୍ଟିଂ ଟିକେ ବାହାର କରିଦେବେ। ଜିଲ୍ଲାର ଯେନ୍ଟା ଆମର ମୃତ୍ତିକା ରସାୟନ ମାନେ ଅଛେ, ସେ ଜାଗାକେ ଯାଇକରି ଆପଣ ସିଧା କରିପାରବେ। ଗଲା 1 ନମ୍ବର ଇଟା। ଇଟା ଆପଣ ଜାନଲେ ଖତ୍ ସାର୍ କେନ୍ଟା କେତେ କେତେ ଦେବେ, ସେଟା ବହୁତ ବଢ଼ିଆ ବେଟର ଆପଣ ଜାନିପାରବେ। 2 ନମ୍ବର ହଉଛେ ଭଲ୍ ଭେରାଇଟି ଗୁଟେ ଆପଣ ବାଛବେ। ଦେଖୁନ୍, ଆପଣଙ୍କର ଲୋକାଲିଟିରେ ଯେନ୍ ଭେରାଇଟି ବେଶୀ ଚଲୁଛେ, ସେ ଭେରାଇଟି ବାଛବାରଟା ହଉଛେ ସବୁନୁ ବଢ଼ିଆ। ଇଟା ଗୁଟେ ଆମେ ଭେରାଇଟିଟେ ଆମେ ଆପଣଙ୍କୁ ଦେଖଉଛୁଁ। ଇଟା ଜଣେ ଆମର ଚାଷୀ ଭାଇ ଯେନ୍ଟା କି କରୁଛନ୍, ଆପଣ ବି ଭଲ୍ ଭେରାଇଟିଟେ ବାଛବେ, ଭେରାଇଟି ଉପରେ ଯାଇକରି ସବୁ ଲାଭ ହେଇଥିସି। 3 ନମ୍ବର ହଉଛେ ଜମିରେ ଆପଣ ନିହାତି ଯେନ୍ଟା କି ଆମେ ଟ୍ରାଇକୋଡର୍ମା ବୋଲିକିରି କୁହାଯାଏସି, ଇଟା ପାତଲଘଣ୍ଟା ଚାଷରେ ନିହାତି ଇଟାକେ ବ୍ୟବହାର କରବେ। ଇଟା 10ରୁ 12 କେଜି ଗୁଟେ ଏକଡ଼ରେ ଟ୍ରାଇକୋଡର୍ମା ଆପଣ ଦଉଛନ୍ ବଏଲେ କେତନେ କେତେ ବଢ଼ିଆ। ଯଦି ଇଟା ଆପଣ ତାମାନେ ନେଇ ପାଉଛନ୍, ଆପଣ ଫୋରେଟ୍ 12ରୁ 15 କେଜି ଫୋରେଟ୍ ଗୁଟେ ଏକଡ଼ରେ ନିହାତି ଦେବେ, ପୁରା ମାଏଟ୍ ଶୁଦ୍ଧି ହେଇଯିବା, ଆଗକେ କୌଣସି ରୋଗ ଲାଗବାର ଭୟ ନେଇ ରହିଥାଏ। 4 ନମ୍ବର ଜିନିଷ ହଉଛେ ଜଲ୍ ନିଷ୍କାସନ। ପାତଲଘଣ୍ଟାରେ ବେଶୀ ପାଣି ନେଇ ଦିଆଯାଏ କି କମ୍ ପାଣି ନେଇ ଦିଆଯାଏ, ପାଣି ଜମିକରି ନେଇ ରହୁଥିବାର କଥା, ଇଟାକେ ସବୁବେଲେ ହିସାବ କରବାକେ ପଡ଼ିଥିସି। ଇ ଚାରଟା ଜିନିଷ ଯଦି ଆପଣ ଜାନୁଛନ୍ ବଏଲେ କେତନେ କେତେ ବଢ଼ିଆ ହେ। ଆପଣଙ୍କୁ ତାମାନେ ଚାଷକେ ଯିବାର ଆଗରୁ ଇଟା ନିହାତି ଜାନବାକେ ପଡ଼ବା। ଆର୍ ଯଦି ଆପଣ ଚାଷ ଆରମ୍ଭ କରୁଛନ୍, ଦେଖୁନ୍, ପହଲା ଯେନ୍ ଜାଗାରେ ଆପଣ ଚାଷ ଆରମ୍ଭ କରୁଛନ୍, ସେ ଜାଗାରେ କାଣା କରବେ? ଆପଣ ଘାରି ଯଦି ପକଉଛନ୍, 5 ଶତକଡ଼ା ଫର୍ମାଲଡିହାଇଡେଟ୍, ଇଟା 1 ଲିଟରରେ 50 ml ହିସାବରେ ମିଶେଇକରି ଆପଣ ପୁରା ଘାରିକେ ଶୋଧନ କରିଦେବେ, ସେ ଜାଗାରେ ପକାବେ। ସେନୁ ଯେନ୍ ପହ୍ଲା ବାହାରବା, ସେନେ କାଣା କରବେ? ପହ୍ଲା ସବୁକେ ଟ୍ରାଇକୋଡର୍ମାରେ ପାଏନ୍ରେ ଇଟା ଅଧା ଘଣ୍ଟା ଚେର୍କେ ଭିଜେଇକରି ସେଟାକେ ନେଇକରି ଜଗେଇ ପାରବେ। ଇଟା ହଉଛେ କେତେ କେତେ ବଢ଼ିଆ। ତାର୍ ବାହାରେ ଆପଣ କାଣା କରିପାରବେ? ମନ୍ଦାରେ କାର୍ବୋଫ୍ୟୁରାନ୍, ଗୁଟେ ଗୁଟେ ମନ୍ଦାରେ 3 ଗ୍ରାମ ଲେଖାନ୍ କାର୍ବୋଫ୍ୟୁରାନ୍ ଦେଇକରି ଆପଣ ଜଗେଇ ପାରବେ। ଇଟା ବି ହେଲା ଗୁଟେ ମାଧ୍ୟମ। ଆର୍ ଗୁଟେ ଦେଖୁନ୍, କାର୍ବେଣ୍ଡାଜିମ୍ 1 ଗ୍ରାମ ଆର୍ ପ୍ଲାଣ୍ଟୋମାକ୍ସିନ୍ 1 ଗ୍ରାମ, ଇଟା 1 ଲିଟର ପାଏନ୍ ଥି ମିଶେଇ ଦେବେ। ଆର୍ ସବୁ ଯେତ୍କି ଯେନ୍ ପହ୍ଲା ଘିଚିଥିଲେ, ସବୁ ପହ୍ଲାକେ ସେଥିରେ ବିଶୋଧନ ଘା କରିଦେବେ। ଦେଖୁନ୍, ଆପଣ ବିଶୋଧନ କାର୍ବେଣ୍ଡାଜିମ୍, ପ୍ଲାଣ୍ଟୋମାକ୍ସିନ୍, ଇଟା ଇଥିରେ ବି ଇଟା ଆପଣ କରିପାରବେ। ତାପରେ 5 ଶତକଡ଼ା ଫର୍ମାଲଡିହାଇଡ୍ରେ ଇ ଦୁଇଟି ଭିତରୁ ଯେନ୍ତି ହେଲେ ଆପଣ କରବାର୍ ନିହାତି ଦରକାର। ଏନ୍ତା କରବେ ବଏଲେ ଆଗକେ ଆର୍ ଝାଉଁଲା ରୋଗ ତାମାନେ ନେଇ ଲାଗେ। ଟ୍ରାଇକୋଡର୍ମା ମାଟିରେ ମିଶାବାରଟା ଗୁଟେ ତାମାନେ ବହୁତ ଇମ୍ପୋର୍ଟାଣ୍ଟ ହେ। ଯେନ୍ଟାକି ବ୍ଲୁ କପର ଅକ୍ସିକ୍ଲୋରାଇଡ୍ ଇଟା ମିଶେଇ ଦେବେ ବଏଲେ ପୁରା ମାଏଟ୍ ସବୁ ଶୁଦ୍ଧି ହେଇଯିବା। ତାର୍ ବାହାରେ ଧରୁନ୍ ଯଦି ଆପଣ ଚାଷ ଆଗକେ ଆସଲାନ, ଇଟା ଯେନ୍ତା ଝାଉଁଳାର ଆମେ ଅନେକଟେ ଗଛ୍ ମାନକେ ବି ଆପଣଙ୍କୁ ଦେଖଉଛୁଁ, ଇ ଜାଗାରେ ଆପଣ କାଣା କଲେ ବଢ଼ିଆ ହେବା? ଦେଖୁନ୍, ଇଥିରେ ମାନେ ସଢ଼ା ନି ଲାଗ୍ବା ବୋଲିକିରି ଆପଣ କପର ଅକ୍ସିକ୍ଲୋରାଇଡ୍ ଆର୍ ମେଟାଲାକ୍ସିସ୍, ଇଟା 1 ଲିଟର, ଦେଖୁନ୍, 1 ଲିଟରରେ 3 ଗ୍ରାମ କପର ଅକ୍ସିକ୍ଲୋରାଇଡ୍ ଆର୍ 25 ଗ୍ରାମ ମେଟାଲାକ୍ସିସ୍, ଇ ଦୁହିଟାକେ ମିଶେଇକିରି ଆପଣ 4 ଦିନେ ଥରେ ଲେଖାନ୍, 4 ଦିନେ ଥରେ ଲେଖାନ୍, ଏନ୍ତା କରି ତିନ୍ ଥର ଝିଟି ଦେବେ ବଏଲେ ଯଦି ଆପଣ ଟମାଟର ଚାଷ୍ କରିଛନ୍, ଝାଉଁଲା ରୋଗ୍ ଲାଗୁଛେ, ସେଟା ଆର୍ ନେଇ ହେଇପାରେ। ଆର୍ ଗୁଟେ ବଢ଼ିଆ ଆମେ ଜୈବିକ ଔଷଧଟେ ଆପଣଙ୍କୁ ଇ ଜାଗାରେ ଆମେ କହୁଛୁଁ, ସେଟା ବି ତାମାନେ ନିହାତି ଆପଣ ଧ୍ୟାନ ଦେଇପାରବେ। ଇଥିରେ ଦର୍ଶକ ବନ୍ଧୁ, ବହୁତ ବଢ଼ିଆ ଅର୍ଗାନିକର ପୁରା ଇଟା ଆସୁଛେ, ଗୁଟେ ଭଲ୍ କମ୍ପୋଜିସନଟେ। ଇଟା ପାୱାର ପ୍ଲାଣ୍ଟର ଫଙ୍ଗୋ ହିଟ୍ ବୋଲିକିରି ଗୁଟେ ଆସୁଛେ, ଇଟା ଆମେ ଆପଣଙ୍କୁ ଦେଖଉଛୁଁ ବି। ଇଟା ଯଦି ଆପଣ ଦେଇ ଦଉଛନ୍ ବଏଲେ ବି ଆପଣଙ୍କର ଯେନ୍ଟା ଇ ଝାଉଁଲା ରୋଗଟା ତାମାନେ ନେଇ ହେଇପାରେ। ଇଟା ହେଲା ଦେଖୁନ୍, ଆମେ ଝାଉଁଳାକେ ନିୟନ୍ତ୍ରଣ କର୍ମା। ଦେଖୁନ୍, ଇଟା ଝାଉଁଳାର ଭିନେ ଭିନେ ଗଛ୍ ମାନେ ଆପଣଙ୍କୁ ଆମେ ଦେଖଉଛୁଁ। ଇଟା ଯଦି ଲାଗିଗଲେ ପୁରା ଚାଷରେ କେତେ କେତେ ନୁକସାନ ହେଇଯାଏସି। ଇ ଜିନିଷଟା ନେଇ ହେବାର୍ ଲାଗି ଆପଣ ଫୁଙ୍ଗୋ ହିଟ୍‌କେ ଆପଣ ଦେଇପାରବେ, ନାଇଁ ହେଲେ କପର ଅକ୍ସିକ୍ଲୋରାଇଡ୍ ଆର୍ ମେଟାଲାକ୍ସିସ୍ ଯେନ୍ କମ୍ପୋଜିସନ୍ 4 ଦିନେ ଥରେ ଲେଖାନ୍ ଇଟାକେ ଆପଣ ଦେଇପାରବେ। ମାନେ ଫଙ୍ଗୋ ହିଟ୍ ବି ଇଟା ଯଦି ଆପଣ ଦଉଛନ୍, ଇଟା ଲିଟରେ ପାନି 2 ମିଲିଲିଟର ହିସାବେ ଇଟାକେ ଆପଣ ଦେବାର ବ୍ୟବସ୍ଥା କରିବେ। ଇଟା ବି ହଉଛେ ବହୁତ ବଢ଼ିଆ ମାନେ ଫଙ୍ଗୁସାଇଡ୍ ଆର୍ ଇଟା ଟମାଟର ଲାଗି ଏକ ନମ୍ବର କାମ ଦେଇଥିସି। ଇତାର ବାହାରେ ଚାଷ୍ ଯଦି ଆପଣ କରୁଛନ୍ ବଏଲେ ମାନେ ସାର୍‌ର ଦେଖୁନ୍, 50 କେଜି ଆମର ଲାଗୁଛେ ଯବକ୍ଷାରଜାନ ସାର୍, 32 କେଜି ଲାଗୁଛେ ଫସଫରସ୍, 40 କେଜି ପଟାସ। ଇଟା 1 ଏକରରେ ଆପଣ ଯେତେବେଲେ ଜଗାଲା ବେଲକେ କାଣା କରବେ, ଅଧା ଫସଫରସ୍, ଅଧା ପଟାସ, ଅଧା ଯବକ୍ଷାରଜାନ ସାର୍, ଅଧା ପଟାସ ଆର୍ ସବୁ ଫସଫରସ୍‌କେ ଦେଇକିରି ଇଟା ଜଗେଇ ନେବେ। ମାସେ ପରେ ବାକିଟା ମାନେ ଦିଆଯାଏସି। ଇ ହିସାବରେ ଏତ୍କିଟା ଜିନିଷ୍ ଯଦି ଆପଣ ଜାନିକିରି କରୁଛନ୍ ବଏଲେ ନିହାତି ଚାଷ୍‌ରେ ଆପଣ କିଛି ଅସୁବିଧା ନାଇଁ ହୁଏ, ବହୁତ ବଢ଼ିଆ ହେଇପାରବା। ଦର୍ଶକ ବନ୍ଧୁ, ଇଟାକେ ନେଇକିରି ଆପଣ ଟମାଟର ଚାଷ୍‌କେ ଯଉନ୍, ନିହାତି ଅଧିକ ସବୁ ଲାଭ ପାଇପାରବେ, ଗଛ୍‌କେ ବି ଆମେ ସୁରକ୍ଷିତ ହିସାବରେ ରଖିପାରମା। ଆଶା ଦୁଇ କଥା ଜାନି ପାରିଥିବେ ବୋଲିକିରି। ଫେର୍ ଆଗକେ କିଛି ନୂଆ କଥା ଧରିକିରି କୁରେପୁଲ ଟିଭିରେ ହାଜର ହେମୁ। ଆଜିର ଭିଡିଓକେ ଏଠାନେ ରଖୁଛୁଁ ଦର୍ଶକ ବନ୍ଧୁ, ନମସ୍କାର।